ଶୁନଲୁ ପବରୁ, ତତେ ନା ସେ ରୋପା କରବି। ଇ ପିଲା କଥା କହେଲେ ବି ନି ମାନବା। ଏ ତ ମୋର୍ ପିଲା ନି ହେବା ତା। ଆରେ ପିଲା, ଏବେ ମନେ ଅଛି। ନାନୀ! ନାନୀ! 有人。 ଏ ବୁଆ, ଆମ ବୁଢ଼ା ଦା କେନ୍ତା ହେଲା ଯେ ରଡ଼ି ରଡ଼ି ଡାକୁଛେ। ଏ ବୁଢ଼ାକେ କେତେ କହେସି, ଖେତ୍କେ ନେଇଯା, ନେଇଯା ବଏଲେ ବି ଆସୁଛେ ଆର୍ ମତେ ରଡ଼ି ରଡ଼ି ଡାକୁଛେ। କିନ ଗଲା ରଡ଼ୁଛେ ଯେ ଇ ତଲି ଆଟେ ବି ଦିଶବାର୍ ନି। ଜାନସି ତ, କିନ ରଡ଼ୁଛେ ଯେ, ବିପି ଅଛେ ବୁଢ଼ାକେ, କିନ ମୁଡ୍ ବୁଲାବା ଜାନବାର୍ ନାଇଁ। ଏ ବୁଆ, ଦାଦା, ଦାଦା, ଉଠ ଗୋ ଦାଦା, ଦାଦା, ଉଠ ଗୋ ଦାଦା, କେନ୍ ହେଲା ଗୋ ଦାଦା, ନାଇଁ ଉଠବାର୍। ଦାଦା, କେତେ ମନା କରସି, ତୁଇ ମୋର୍ କଥାକେ ମାନୁ ନାଇଁ। କେନ୍ ହେଲା ରେ ନାନୀ? ଦେଖୁଛି ଯେ। ତମେ ବି ଦାଦା କେନ୍ ହେଲା ଶୋଇ ଦେଇଛ? ମୁଡ୍ ବୁଲାଲା ତ ହେଥି ମୁଇଁ ଶୋଇଦେଲି। ତମକେ ତ ଦାଦା ମନା କରସି ନାଇଁ ଯାଅ ବଲି। ତମକେ ତ ବିପି ଅଛେ ଦାଦା, ତମେ ତ ଖେତ୍କେ ଆସ। କେଁ କରବୁ ରେ ନାନୀ, ତରୁଆ ଲାଗି। କେଁ କରବୁ ରେ ନାନୀ, ବୁଢ଼ା ବେଲେ ତରୁଆ କନ୍ଦାଉଛେ। ଆଜି ଆସନ୍ତା, ଆମ ବୁଆ ଆସଲେ ଗାଲି କରମି। ଗାଲି କରବୁ ରେ ନାନୀ, ପିଲା କହିଲେ ବି ନାଇଁ ଜାନେ। ଦାଦା ଛେନେ ରେଷ୍ଟ ନଉ, ତମର ଆର୍ ମୁଡ୍ ମୁଡା ବୁଲେଇ। ଆମ ବୁଆ ବି ଦେଖ, କିଛି ଜାନବାର୍ ନାଇଁ। ଝାରେ କି କାଣା ବୋ? ଦେଖ ତ, ବୁଆ, ମୋର୍ ବୁଆକେ କହେସି। ଶଲା ଝାରମରା ଗୁଟେ ଆନିକରି ମାରି ଦଉଁ ବଲସି ଯେ ବୁଢ଼ା ପଏସାକେ ସରେଇ ଯିମା ବଲସି। ପେନସନ୍ ପଏସା ମାସକେ 3500 ଟଙ୍କା ପଉଛେ ଶଲା ବୁଢ଼ା। ଗୁଟେ ଲୋକ୍ ଖୁସ୍ ଖୁସ୍। ଆରେ ମକେ ଢେର୍ ଚାଁଛି ଯା ବୋଲୁଛେ। ଇଟା ଝାର୍ ଦେଖ ତ, ଏତ୍କି ଝାର୍‌କେ ମୁଇଁ ଗୁଟେ ଲୋକ୍ ଚାଁଛମି? ହେଁ? କେତେ କହେଲେ ବି ବୁଢ଼ା ଶୁନେନି। ଆର୍ ମୋର୍ ଉପରେ ରେଗ୍ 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 ରେଗ୍। ଯେସି ତ ଆଜି ବୁଢ଼ାକେ। ଚାଁଛବୁ ତ ଚାଁଛବୁ, ମୁଇଁ ନାଇଁ ଚାଁଛେ ବୋଲମି। ଇଟା ଝାର୍ ରୋପା ନି ଯିବାର୍ ହୋ। ଇଟା ଝାର୍ ଦେଖ ତ। ହେଁ? ଇଟା କେତେ କରି ଚାଁଛବ? ଓଷୋ ଗୁଟେ ଆନିକରି ମାରି ଦେଇଥିଲେ କେନ୍ତା ହେଇଥିତା? କାଏଁ ରେ ବୁଢ଼ା, ବୁଆ ହେଇଗଲୁ ବୁଲସେ। ହେଁ? 5 ପଏସା ନାଇଁ ଦେବାର୍ ମକେ ଦେଖ ତ ବୁଢ଼ା। ପେନସନ୍ ପଏସାକେ ସବୁ ଅଁଟା ନେ ଖୁଚିଛେ। ହେଁ? ଯେସି କାଏଁ ବୁଢ଼ା। ଲାବଡ଼ା ତ ନାଇଁ। ରେହନି ଦେଖା। ନାଇଁ, ନାଇଁ, ନାଇଁ। ହେ লগର ଫାର୍ ଗୁଟେକେ ବାନ୍ଧି ଦେଇଥିମି। ନାଇଁ ତ ଦେଖଲେ ବୁଢ଼ା ଆର୍ ମୋର୍ ଉପରେ କଲକଲ ହେବା। ହେଁ? ବୁଢ଼ା ମୋକେ ଦେଖଲା ଆଁଖି ନାଇଁ ଦେଖବା। ହେନ ଯେସି ଫାର୍ ଗୁଟେକେ ବାନ୍ଧି ଦେମି, ସେ ତଲି ଆଡ୍ ଯେନ୍ତା କରୋ, ରୋପା କଲେ କରୋ, ନାଇଁ ନାଇଁ। ଶଲା ମୁଇଁ ଗୁଟେ ଲୋକ୍, ହେଁ? ମୋର୍ କେ କମି ଘରର୍ କାମ୍ କରି କରି ଥିମି। ହେଁ? ପୁଡ଼ିଆ ଖାଇବା ଲାଗି ଟଙ୍କା ଗୁଟେ ବୁଢ଼ା ନାଇଁ ଦେବାର୍, ଖାଲି ଭତ୍ତା ପଏସାକେ ଗଟଉଛେ 3500କେ। ଯାଇସି ହେ ଫାର୍ ଗୁଟେ ବାନ୍ଧିଥିମି। ଏ ବୁଆ, ଇଟା ତ ଆମ ନାନୀ ସିରି ଆର୍ ମୋର୍ ବୁଆ ହେ ପର୍ ଲାଗୁଛେ। କାଁ ହେଲା ଇ ବୁଢ଼ା? ଇ ବୁଢ଼ାକେ କେତେ କର କହୁଛେ, ହେଁ? ବିପି ଅଛେ, ବିପି ଅଛେ, ଔଷଧ ଖଅ, ଖେତ୍‌କେ ନାଇଁ ଯିବ ବୋଲୁଛେ ଯେ ଇ ବୁଢ଼ା ମୋର୍ କଥା ଶୁନୁଛେ ନାଇଁ। ଖାଲି ତାର୍ ତାର୍ କରି ନଉଛେ। ଆର୍ ଆସିକରି ଦେଖନୁ, ମୁଇଁ ଫାର୍ ଲଗେ ଶୋଇଛେ, କେଁ ହେଲା? ଇ ବୁଢ଼ା ମୋକେ ଖେତ୍‌କେ ନେଇ ଗଲାର୍ ବଲିକରି ଏକା ଖେତ୍‌କେ ଧେଇଁ ଆସିଛେ ଆର୍ ହିଟି ପଡ଼ିଛେ। ଘର୍ ପାଖେ ଖେତ୍ ଅଛେ ବଲିକରି ସିନା ଟିକେନକେ ଡାକଲାକେ ଆସିଛେ। ନି ହେଲେ ଏବେ ପେନ୍ ଭିତରେ ବୁଡ଼ି ଥିଲେ ତାର୍ ଜୀବନ ଥିତା? ଆରେ ବୁଢ଼ା, ତୁଇ ମରବା ବେଲକେ ଆରେ ମରନ ନ ବୋଲି ଯାଉଛେ। ବୁଆ, ଏ ବାବା, କ୍ୟା ହେଲା ନାନୀ? କ୍ୟା ହେଲା ରେ ବାବା କେ? ମୁଡ୍ ବୁଲାଲା, ଖେତ୍ କେ ନାଇଁ ଯାଅ, ନାଇଁ ଯାଅ ବେଲା କେ ଆସଲା ଆରି ବୁଢ଼ା ଶୋଇ ଦିଛି। ଇ ବୁଢ଼ା ତ ହେନ୍ତି ନା, କହେସି, ବିପି ଅଛେ, ବିପି ଅଛେ, ଔଷଧ ଖାଉଛ, ତୁମର ସୁର୍ ନାଇଁ ନ? ହେଁ? ଇ ପାଏନ୍ ଭିତରେ ବୁଡ଼ି ମରିଥିଲେ ଏବେ କେନ୍ତା କରିଥିତ? ହେଁ? ତମକେ ଆର୍ ଆମେ ମିଲେଇଥିତୁ କା? ମୋର୍ ଟୁକେଲ କେ ଡାକଲ ବୋଲି କରି ସିନା ଧେଇଁ ହେଲା, ତମକେ କେତେ ଥର କହୁଛେ? ସେ କାମ ନି ହେଲେ ନି ହୋ। ତମର ଜୀବନ କେ ତ କମ ସେ କମ ଦେଖ। 3500 ଟଙ୍କା ତମକେ ନି। ଆର୍ ଇ ଖେତ୍ କେ ଧେଇଁ ଆସିଛ ତଲି ଆଟକେ। ବାବା, ଏବେ ଖନ୍ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ହଁ। ମୁଡ୍ ବୁଲାଲା? ଯେ ତମେ କେଁ କରି ଆସିଥିଲ ଖେତ୍ କେ ହୋ? ମୁଇଁ? ହଁ। ହେ ହୀର୍ କେ ଚାଞ୍ଚି ଯାଇଥିଲି। କେତେ ଦିନୁ କହୁଛେଁ, ଝାରମରା ଗୋଟେ ଆନୁକରି ମାରି ଦଉଛେ, ହୀରର ଝାର ସବୁ ମରିଯିବା। ହେଲେ ମୋର୍ କଥା ଶୁଣୁଛ? ଏରେ ନା ଗୋଟେ ଝାର ମାରୁଛତ କି ରେ ବାବୁ? କେଁ ସେ କରବ? ହେତ୍କି ହୀରର ଝାର ଅଛି ଯେ ମୁଇଁ ଗୁଟ ଲୋକ୍ ଚାଞ୍ଚି ପାରମି? ଭୂତି ଗୋଟେ ଆନୁ ବେଲେ ନେଇ ବଲସ, କୁସ ଗୋଟେ ଆନୁ ବେଲେ ନେଇ ବଲସ। ମୋର୍ ତେନେ ଗୋଟେ ଲୋକ୍ ଚାଞ୍ଚି ଦେଲି ରେ ପିଲା। ସେ ଯୁଗ ଗଲା ନା ବାପା, ସେ ଯୁଗ ଗଲା ନା, ମସିନ ଯୁଗ ଆସଲା ନା। ତୁଇ ମୋର୍ କଥା ମାନଲୁନି। ଇ ବୁଢ଼ା କାଏଁ ଯେ ଧେଲା? ହେ, ବିପି ଅଛେ, ମୁଡ୍ ବୁଲଉଛେ, ଫେର୍ ବି ନାଇଁ ଜାନୁଛେ। ତମକେ ପିଟବା ଲାଗି ବୁଢ଼ା ବାଡ଼ି ଆନି ଦେଇଛେ। ହେଁ? ହଁ, ତୁମେ ଦଉଛେଁ। ଏ ବୁଆ, ନାଇଁ ମାର ଗୋ ବୁଆ, ଏ ବୁଆ, ଏ ବୁଆ, ଏ ବୁଆ। ଆଜି ନା ଖେଲ୍ କରବୁ କି ନି? କରବି ନା ବୁଆ, କରବି ନା। ଏ ବୁଆ, ଏ ବୁଆ। ନାଇଁ ମାର ନା ଦାଦା, ନାଇଁ ମାର ନା, ନାଇଁ ମାର ନା। ଇ ବୁଢ଼ାକେ ଦେଖ ରେ, ଶଲା ମୁଇଁ ପୋଷବି, ମୁଇଁ ପାଲବି, ଆର୍ ମକେ ମାରବା ଇ ବୁଢ଼ା। ହେଁ? ଚାଲ୍ ରେ ନନି, ଚାଲ୍। ଆଜି ଗୋଟେ ବୁଢ଼ାକେ ବିଚାର୍ କର୍ମୁ। ହେଁ? ମୋର୍ ଉପରେ ଦେଖୁଛୁ ବୁଢ଼ା ରାଗ ହଉଛେ ଆର୍ ମକେ ମାରୁଛେ ଇ ବୁଢ଼ା। ଯା ହେଲେ ବାପା, ତମେ ଘରକେ ଗଲେ ବୁଢ଼ା ସାନେ ଗାଲି ନାଇଁ ଲାଗବ ନା? ନାଇଁ ଲାଗନି। ଦେଖୁଛୁ ତ ବୁଢ଼ା, ବୁଢ଼ା ହେଲାନ ବି ତାର୍ ପ୍ରାଣ ନାଇଁ ଭାଙ୍ଗବାର, ମକେ ମାରୁଛେ। ମକେ ମାରବାର କଥା। ଇଥି ଲାଗି ମୁଷ୍କେ ତାର୍ ବୁଆ ମାରସି ଆର୍ ପଲା ଭରବ ଜହ ବଲି କହେଲା କି କେନ୍ ଆଡ଼େ ନାଟ କରି ଯାଇଛନ୍ ଯେ ବୁଆ। ମୁନୁଷ୍ କରମ୍ କଦରେ। ତାକର୍ ବୁଆର୍ କଥା ତ ନାଇଁ ମାନ, ନାଇଁ ମାନ, ଲାଷ୍ଟ ନେ ମୋର୍ କଥା ବି ନାଇଁ ମାନ। ଲୋକର୍ ମାଇଝି ମାନକେ କିନି ତାକର୍ ମୁନୁଷ୍ ମାନେ ଘରେ କେତେ ସୁନ୍ଦର ଯତନ୍ ନେ ରଖିଛନ୍। ମୋର୍ ମୁନୁଷ୍ ମୋକେ ଖେତ୍ କେ ଜହ ତଲି ଭରବ ବଲି କହୁଛନ୍ ବେଲେ କେନ୍ତା ମୁନୁଷ୍ ନେ ହେଇଥିବେ? ତାକର୍ କରବାର୍ କାମ୍ କେ ମତେ କରି ପଠେଇଛନ୍।